ହ୍ୟାଲୋ, ହାଏ, ନମସ୍କାର ଫ୍ରେଣ୍ଡସ୍, ମୁଇଁ ଶିବ ପ୍ରସାଦ ଆଉ ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ SB lifestyle ବ୍ଲଗ୍କେ। ତ ଚାଲୁନ୍, ଆଜିର ନୂଆ ବ୍ଲଗ୍କେ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଲାଷ୍ଟ ଯାଏ ଦେଖିବେ ଆଉ ଭଲ୍ ଲାଗଲେ ଛୋଟ ଛୋଟ କମେଣ୍ଟ କରି କରି ଜଣାବେ। ତ ଆମେ ଇହାତିକା ଧାନ୍ କାଟବାର୍ ଲାଗି ଆସିଛୁଁ। ତ ଧାନ୍ କେନ୍ତା କାଟବା ଯେ ଆପଣଙ୍କୁ ସବୁ କିଛି ଦେଖାମା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓ ଲାଷ୍ଟ ଯାକେ ଦେଖୁନ୍। ଆଉ ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଯାଉନ୍। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ସୋ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ଥିଲା। ଯଦି ଆପଣଙ୍କୁ ଭିଡିଓଟା ପସନ୍ଦ ଆସିଛେ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ଯିବେ। ଆଉ ଧାନ୍ କଟା ତ ସରଲାନ, ଧାନ୍ ବୁହାର ବି ଆସ୍ବା ଭିଡିଓ, ଧାନ୍ ଯେତେବେଲେ ବୁହିମୁ ତ ସେଟା ବି ଆପଣମାନେ ଦେଖିବେ। ଚ୍ୟାନେଲ୍କେ ଯଦି ବି ନୂଆ ଆସିଛନ୍ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ଯାଉନ୍। ତ ଚାଲୁନ୍, ଆଜିର ଭିଡିଓକେ ଇନୁ ଏଣ୍ଡ କର୍ମା।